ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ। ଆଉ ଆଜିକା ହଉଛେ ପୁଅ ଜୁନ୍ତିଆ, ଆଉ ସମସ୍ତଙ୍କୁ ପୁଅ ଜୁନ୍ତିଆର ବହୁତ ବହୁତ ଶୁଭେଚ୍ଛା ଆର୍ ଅଭିନନ୍ଦନ। ଆଉ ଆଜି ତାରିଖ ହଉଛେ 24 ତାରିଖ, ସେପ୍ଟେମ୍ବର 24 ତାରିଖ। ଆଉ ମାନେ କି ଆଜି ପୁଅ ଜୁନ୍ତିଆ ସାଙ୍ଗେ ସାଙ୍ଗେ ମୋର୍ ବାର୍ଥଡେ ବି, ମୋର୍ ଜନ୍ମଦିନ ବି। ଆଉ ମାନେ ଡେଟ୍ ହିସାବେ ତ ମାନେ ସେପ୍ଟେମ୍ବର 24 ତାରିଖ, ତିଥି ହିସାବରେ କେବେ କାଣା ଯେ ମୁଇଁ ନି ଜାନି। ଆଉ ଆଜି ପୁଅ ଜୁନ୍ତିଆ ଦିନ ସବୁ ମା ମାନେ ନିଜର୍ ପୁଅ ଝି ମାନକର୍ ଲାଗି ନିର୍ଜଳା ବ୍ରତ ରଖସନ୍। ଆଉ ଦୁତିବାହନ ଓଷା ବି କହେସନ୍ ପୁଅ ଜୁନ୍ତିଆକେ। ଆଉ ସୂର୍ଯ୍ୟପୁତ୍ର ଦୁତିବାହନକେ ପୂଜା କରସନ୍। ତ ଇନ ଦିଲ୍ଲୀରେ ଏଇଟା ଆମେ ଏ ବର୍ଷ ଅଛୁ, ଗଲା ବର୍ଷ ମୁଇଁ ଗାଁରେ ଥିଲି, ତ ଗାଁରେ କରିଥିଲୁ। ଆଉ ଏଥର ମୁଇଁ ଦିଲ୍ଲୀରେ ଏଇଟା ଉପାସ ଅଛେ। ଆଉ ମତେ ଭାବୁଥିଲି ମନ୍ଦିର ଯିମି କହିକିରି, ତ ଆଜି ତ ମନ୍ଦିର ଯାଇ ନି ପାରେ ମୁଇଁ, କାଲକେ ମନ୍ଦିର ଯିମି। ଆଉ ଗଧା ପଧା ମୁଇଁ ଏବେ ସାରିଦେଲିନ ସବୁ କାମ, ଆଉ ଏବେ ସେ ଡ୍ୟୁଟି ଯିବେ। ତ ପୂଜା ପାଠ ତ ମୁଇଁ ଆଜି କିଛି ନି କରି, ଖାଲି ସାଧା ମୁଡ଼ିଆ ମାରି ଦେଇଛେ। ତ ଚାଲୁନ୍ ଆଗକେ କାଣା କାଣା କରମି ମୁଇଁ ଆପଣମାନଙ୍କୁ ବତାମି। ଇନ ସେ ତ ଡ୍ୟୁଟି ପଲେଇ ଯାଇଥିଲେ ନ, ତାକର୍ ଲାଗି ବିରିୟାନୀ ଆଉ ଆଲୁ ମିଲମିକର୍ ତରକାରୀ କରିଥିଲେ। ଆଉ ମୁଇଁ ନି ରାନ୍ଧିଥାଇ ନ ଏଇ ଦିନ। ଆଉ ଏଇଟା ମକ୍ସିତ୍ ଲାଗି ମୁଇଁ ଖିଚଡ଼ି ଅଲଗା ବନେଇ ଦେଇଥିଲି। ଆଉ ତାର୍ ଲାଗି ମାନେ ମତେ ଯେନ୍ ଦିନ କଧରା ଲାଗ୍ସି, ମୁଇଁ ତାର୍ ଲାଗି ଖିଚଡ଼ି ବନାସି ଆଉ ଦହି ଦେଇଦେସି, ଆଉ ସେ ବି ବଢ଼ିଆ ପୁରା ଖାଏସି। ଆଉ ଏଇଟା ଦେଖୁନ୍, ଦିନ ସାରା ତ ହେନ୍ତା ମାନେ କଟଲା। ତାପରେ ଏଇଟା ସନ୍ଧ୍ୟାରେ ଟାଇମ୍ ପାସ୍ କରବାର୍ ଲାଗି ମାନେ କି ଏନ୍ତା ପାଖାପାଖି 4-5 ବଜେ ଆଡ଼େ, ଆଉ ଆମର ଏଇନା ପାଖେ ରହେସନ୍, ଏଇଟା ନାନୀ ଗୁଟେ ଆସିଥିଲେ, ଏଇଟା ମେହେନ୍ଦି ଲଗେଇ ଦଉଥିଲେ ଏଇଟା। ଆଉ ମୁଇଁ ଏଇଟା ସେ ଯେନ୍ ଜଲ୍ଦି ନି ଲାଗ୍ସି ମେହେନ୍ଦିକେ, ସାଙ୍ଗେ ସାଙ୍ଗେ ଯେନ୍ ଲଗାସନ୍ ଆଉ ଧୁଇ ଦେସନ୍, ହେ ମେହେନ୍ଦିଟା ଲଗଉଥିଲି। ଆଉ ବହୁତ ଦିନ ଘାଏ ଏଇଟା ଏଇ ମେହେନ୍ଦି ଲଗାଲି। ତ ସେଇଟା ଲଗଉଥିଲେ ତ କହୁଥିଲେ କି ଏଇଟା ସବୁଆଡ଼େ ଫେଲି ଯାଉଛେ କହିକିରି, ଟିକେ ଭଲ୍ ହେବାର୍ ନି କହୁଥିଲେ। ତ ଯାହା ବି ବଢ଼ିଆ କରି ଲଗେଇଥିଲେ ବାକି। ଆଉ ଏନ ଦେଖୁନ୍, ନାଁ ଲେଖିଦେମି ଆନ ତମର ବାବୁର ବୋଲିକିରି କହିଲେ, ଆଉ ଏଇଟା ନାଁ ଲେଖି ଦେଇଥିଲେ ମୋର୍ ହାତେ। ଏଇଟା ମୁଇଁ ଦେଖୁନ୍ ଧୁଇ ଦେଇଥିଲି, ଧୁଇଲା ପରେ ଏନ୍ତା ମାନେ ଆଗାଡ଼ଟା ତ ଟିକେ ବେଶୀ ଟାଇମ୍ ରହିଥିଲା, ତ ଏଇଟା ପୁଡ଼ଲା ବାଗିର୍ ହେଇଯାଇଥିଲା। ଆଉ ପଛାଡ଼ଟା ଲଗେଇ ସାରିଲା ପରେ ଏକା ମୁଇଁ ସାଙ୍ଗେ ସାଙ୍ଗେ ଏକା ଧୁଇ ଦେଇଥିଲି। ଆଉ ଧୁଇ ଧୁଆ କରି ଏଇଟା ଦେଖୁନ୍ ସନ୍ଧ୍ୟା ହେଇଯାଇଥିଲା ନ, ଏଇନା ମୁଇଁ ଗୋଡ଼ ହାତ ଧୁଇ ଧୁଆ କରି ଆସିଥିଲି। ଆଉ ଶାଢ଼ୀଟେ ଏଇଟା ପାଲଟି ଦେଇଥିଲି। ଆଉ ଏଇଟା ପୁଅ ଜୁନ୍ତିଆର ମାନେ କି ସେ ବହି ଯେନ୍, ହେଟା ମୋର୍ ପାଖେ ତ ନି ଥାଇ, ତ ଏଇଟା ମୋବାଇଲରେ ଏଇଟା PDF download କରିଥିଲି, ଆଉ ଟିକେ ପଢ଼ିଦେଲି ସନ୍ଧ୍ୟାରେ। ଆଉ ମୋରଟା ତ ପୂଜା କରିଦେଇଥିଲେ ମୋର୍ ବଡ଼ମା ଏକା, ମୁଇଁ କହିଦେଇଥିଲି ଆଗରୁ ମକ୍ସିତର ନାଁରେ ଚଢ଼େଇଦେବ କହିକିରି। ଆଉ ଏଇନା ମୁଇଁ ଉପାସ ରହିଦେଇଥିଲି ଦିଲ୍ଲୀରେ। ଇନ ମୁଇଁ ଇଟା ବହି ପଢ଼ଲା ବେଲେ ମକ୍ସିତ୍ ଆଉ ଯେ ସେ କରି ଇଟା ଦୁହି ଜଣ ଇଟା ଗୁନ୍ଦଲେଇ ହଉଥିଲେ। ଆଉ ସେ ହଇରାଣ କରୁଥିଲା, ଇଟା ଦିଅ, ସେଟା ଦିଅ, ଇଟା ଖାଇମି, ସେଟା ଖାଇମି କହିକିରି। ଆଉ ସନ୍ଧ୍ୟାରେ ତ ମୁଇଁ ତାହାକେ ତାର୍ ଖାନା ପିନା ସୁଜି ସୁଜା ବନେଇକିରି ଖୁଏଇ ଦେଇଥିଲି ଟିଫିନ୍। ଆଉ ରାତିରେ ତାହାକେ ମୁଇଁ ଖିଚଡ଼ି ଟିକେ ବାଗିର୍ ଥିଲା, ଆଉ ଭାତ୍ ବି ତ ରାନ୍ଧିଥିଲୁ ଏନ୍ତା, ତ ସନ୍ଧ୍ୟାରେ ଆଉ ଖାଇଥିଲା ସେ ତରକାରୀ ସାଙ୍ଗେ, ସେ ଆଲୁ ମିଲମିକର୍ ତରକାରୀ ଏନ୍ତା ଟିକେ ଥିଲା, ତ ତାର୍ ଲାଗି ମାନେ ମିନା ମିର୍ଚାରଟା ଥିଲା ବୋଲେ ତାକେ ଖୁଏଇ ଖୁଆ ଦେଇଥିଲି। ଆଉ ଇନ ବହି ବୁହା ପଢ଼ି ସାରିଲା ପରେ ସିଆଡ଼େ ମୋର୍ ଭାଉଜ ବି ମତେ ଫୋନ୍ କରିଦେଇଥିଲେ ପାଏନ୍ ପିଇବାର୍ ଲାଗି। ଆଉ ପାଖାପାଖି 8:30, 9 ପାଖାପାଖି ଏନ୍ତା ମୁଇଁ ପାଏନ୍ ପିଇଥିଲି। ଆଉ ଏଇଟା ଦେଖୁନ୍, ନେକ୍ସଟ ଦିନର ଭିଡ଼ିଓ ଥିଲା, ମାନେ କି ଆର ଦିନର, ପୁଅ ଜୁନ୍ତିଆ ଆର ଦିନ। ଏଇଟା ସକାଲୁ ସକାଲୁ ମୁଇଁ ଗାଧି ପାଧି କିରି ମନ୍ଦିର ଯାଇଥିଲି ଦେଖୁନ୍। ଆଉ ଆମର ଏନ ପାଖେ ଏକା ଯେନ୍ ମନ୍ଦିର ଅଛେ ହେନକେ ଯାଇଥିଲି। ଆଉ ଏନ ତ ନିଜେ ନିଜେ ଏକା ପୂଜା କରସନ୍। ତ ଏଇଟା ପାଏନ୍ ପୁନି ଧରି ଆନିଥିଲି ମୁଇଁ। ଆଉ ଏନ ସବୁ ମହାପ୍ରଭୁକେ ମାନେ କି ସେ ଜିନ୍ତିଆ ଇଆଡ଼େ ମିଲସି, ଆଗକେ ଆପଣମାନେ ଭିଡ଼ିଓରେ ଦେଖିବେ। ଆଉ ହଳଦିଆ ଜିନ୍ତିଆ ଦେଖୁନ୍ ଏନ୍ତା ଟାଇପର ମିଲସି, ଲାଲ ଆଉ ହଳଦିଆଟା। ଆଉ ଏନ ହଳଦିଆଟା ଆନି ଦେଇଥିଲେ ସେ। ତ ଏଇଟା ମନ୍ଦିରେ ମୁଇଁ ଛିଇଁ ଦେଇଥିଲି ସବୁ ମହାପ୍ରଭୁକେ। ଆଉ ଆସିକିରି ଘରେ ମକ୍ସିତ୍କେ ମୁଇଁ ଏଇଟା ଦେଖୁନ୍ ଦୁବ୍ ଚାଉଲ୍ ଟିକେ, ମାନେ ଦୁବ୍ ତ ନି ଥାଇ, ନି ପାଇଲୁ। ତ ଏଇଟା ଦେଖୁନ୍ ଜିନ୍ତିଆ ବାନ୍ଧି ଦେଇଥିଲି ଆଉ ତାହାକେ ଟିକେ ବନ୍ଦେଇ ଦେଇଥିଲି। ଫୁଲ୍ ଧର। ନୂଆ ଡ୍ରେସ୍ ତାରି ତାର୍ ଲାଗି କିନି ଦେଇଥିଲେ, ଏଇଟା ଆନି ଦେଇଥିଲେ, ତ ଏଇଟା ପିନ୍ଧେଇ ଦେଇଥିଲି ମୁଇଁ ତାହାକେ, ଗୁଦେ ଗୁଦା ଟିକେ ଦେଇଥିଲି ଆଉ ଯେ। ଆଉ ଏଇଟା ମତେ ପୂଜା କରବେ ବୋଲିକିରି ଖୁସ୍ ହଉଥିଲା। ଆଉ ଇନ ଏଇଟା ସେ ବଳରାମ ଭାଇ ଭିଡିଓ ବନେଇ ଦଉଥିଲେ, ତ ଏଇଟା ଜୁହାର କର ମାକେ ବେଲାକେ ଏଇଟା ଜୁହାର କରୁଥିଲା ମତେ। ତାପରେ ଇନ ଜୁନ୍ତିଆ ଦେଖୁନ୍, ଏ ସାଇଡ୍ କେତେ ଲମ୍ବା ଥିଲା ପୁରା ସେଟା, ଆଉ ତାହାକେ ମୁଇଁ ଛୋଟ୍ କରିକିରି ପିନ୍ଧାମି କହିଲି ଯେ ବି ନି ହଉଥାଇ ବେଲେ ତାହାକେ ଏଇଟା ହାତେ ପିନ୍ଧାମି କହୁଥିଲି ବେଲେ ସେ ଆଗରୁ ଏକା ମା ମୋର୍ ହାତେ ଏକା ପିନ୍ଧେଇ ଦିଅ ବୋଲିକିରି ଏଇଟା କହୁଥିଲା। ଘରେ ପୂଜା କରିଥିଲି, ଏଇଟା ପ୍ରସାଦ ତାହାକେ ଖୋଉଥିଲି, ଏଇଟା ଖୁସ୍ ହଉଥିଲା, ଆଉ ଯେଟା ତାଲି ମାରୁଥିଲା। ତାପରେ ଇନ ପୂଜା ପୂଜି କରି ସାରିଲା ପରେ ଇନ ସେ ବଳରାମ ଭାଇ ଏଟା କହୁଥିଲେ, ମୁଡ଼ିଆ ମାର ବୋଲିକିରି କହିଲା କି ଇନ ସାଇଡ୍‌କେ ଆସିକିରି ମୁଡ଼ିଆ ମାରୁଥିଲା ଏଟା ମତେ। ତାପରେ ଏତକର୍ ମୁଇଁ କହିଲି କି ମାମାକେ ଟିକେ ମୁଡ଼ିଆ ମାରିଦେ ବାବୁ, ମତେ ତ ମାରଲୁ କହିଲା କି। ତାପରେ ଏଟା ସେ ବଳରାମ ଭାଇକେ ମୁଡ଼ିଆ ମାରୁଥିଲା। ତ ଏନ୍ତା କରି ବନ୍ଦାବୁନ୍ଦି ସରି ଯାଇଥିଲା। ତାପରେ ମୁଇଁ ରନ୍ଧା ବଢ଼ା ଜଲ୍ଦି ଜଲ୍ଦି କରିଦେଇଥିଲି। ଆଉ ମୁଇଁ ଏ ଦିନ ରନ୍ଧା ବଢ଼ା କରିକିରି ଡାଇରେକ୍ଟ ଖାଇଥିଲି ନ, ଆଉ କିଛି ନି ଖାଇଥାଇ, ଦହି ଟିକେ ଖାଲି ପିଇଥିଲି ନ ଏନ୍ତା। କାଏଁଯେ କି ଖାଇ ପିଇ ଦେଲେ ମତେ ପୁରା କେନ୍ତା ଲାଗି ଯାଏସି, ଗୋଡ଼ ହାତ ବସି ଯାଏସି, ଆଉ ରାନ୍ଧି ବାଢ଼ି ନି ପାରିଥିତି ନ, ତ ଜଲ୍ଦି ଜଲ୍ଦି ରାନ୍ଧିଦେଲି। ଆଉ ବେଶୀ କିଛି ତ ନି ରାନ୍ଧିଥାଇ, ମାନେ କି ଭାତ୍ ଆଉ ଦହି ଆମିଲ୍ କରିଦେଇଥିଲି ଆଉ କଲା ଟିକେ ଭାଜି ଦେଇଥିଲି ନ, ଆଉ ଖାଇକିରି ଆମେ ଫେର୍ ଶୋଇଥିଲୁ। ଆଉ ଏଇ ଦିନ ଖାଇବାର୍ ଲାଗି କେନ୍ତା ଯେ ମନ୍ ଏକା ନି ଲାଗୁଥାଏ ପୁରା। ପଖାଲ୍ ଭାତ୍ ଟିକେ ଖାଇଥିଲେ ଭଲ୍ ଲାଗିଥିତା କି କେନ୍ତା ଯେ। ତ ଆଜିର ଏ ଜୁନ୍ତିଆ ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା ଯେ ସିଓର ବତାବେ। ଆଉ ଭିଡିଓଟା ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ ଟେ କରିଦେବେ। ଫେର୍ ଦେଖା ହେମା ଗୁଟେ ନୂଆ ଭିଡିଓରେ।